କେତେ ଦିନ ନ। ହଁ, ହଁ। ଓହୋ। ଯା ଗୋ ଢଲିଆ। ଠିକ୍ ଅଛି। ତ ଆମର ବାପାଙ୍କୁ ଆମେ ମାଙ୍କର ଗର୍ଭ ଜ୍ଞାନ ଟିକେ ବୁଝେଇକରି କହମା। ହଁ, ହଁ। ସମୀର ନାଗ। ଆମର ପାତଲପଡ଼ାର ସମୀର ନାଗ। ସେଇ ବାଳକ 8 କିଲୋ 900 ଗ୍ରାମ। ସେ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ତାର ମାନେ ନାରୀ ଶିକ୍ଷା କଥା ଛାଡ଼ି ଦେଲେ ମାନେ। ମା ଯେତେବେଲେ ଗର୍ଭବତୀ ଥିସନ୍, ମାଙ୍କର ଗର୍ଭ ଭିତରେ ଛୁଆଟା ଯେତେବେଲେ ବନିଥିସି, କେତେ ଦିନେ ଆଙ୍ଗୁଠି ବନସି, କେତେ ଦିନେ ପାଦ ବନସି, କେତେ ଦିନେ ନଖ ବନସି, କେତେ ଦିନେ କାନ ବନସି, କେତେ ଦିନେ ଆଖି ବନସି, ସବୁ ଏଇ ସଭା ମଧ୍ୟରେ ବାପାଙ୍କର କଥା ବୁଝେଇଦେମା। ନହେଲେ ବାପାର ମନଟା ଏନ୍ତା ଧୁକୁର ପୁଚୁର ହେଇଯାଉଛେ। ନନିଲା। ଆରେ କହେମି କହେମି ବୋଲି କେତେ ଦିନୁନ ଭାବିସେ। ବୁଝେଇକରି କହମା ବାପାଙ୍କର ଗର୍ଭ ଜ୍ଞାନ କଥା। ତ ସମସ୍ତେ ଦର୍ଶକମାନେ ଯଦି ଶାନ୍ତି ଶୃଙ୍ଖଳାରେ ଯଦି ନାଟ ଦେଖିବେ ବୋଇଲେ ଶାସ୍ତ୍ର କଥା ବୁଝିପାରିବେ। ଆଉ କଲକଲ ହେଲେ ଆମେ ସେ ଭଇଁସ ଯେନ୍ତା କାନ ହଲାସି, ଭଇଁସା ଆଗ ପର ପୁରାଣ, ଭଇଁସା ହଲାଏ ଦୋନୋ କାନ। ଭଇଁସର ଆଗେ ଯେତେ ପୁରାଣ ପଢ଼ଲେ ବି ଆମକୁ ମୂଲ୍ୟ ନାଇଁ ରହେ। ତ ସମସ୍ତେ ଯେହେତୁ ଆମକୁ ଡାକିଛନ୍ ବୋଇଲେ ସମସ୍ତେ ଶାନ୍ତି ଶୃଙ୍ଖଳା କରି କରି ବସନ୍ତୁ ଆଉ ଶାସ୍ତ୍ର କଥା ଉପଭୋଗ କରନ୍ତୁ। ହଁ, ଆମର ସେ ରହୁତ କରିଆ ବାବା ଯାହା ପଚରେଇଛନ୍ ବୁଝେଇକରି କହମା। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ଆଗୋ କହୁଅଛି ମୋର ମାତା ଗର୍ଭ ଜ୍ଞାନ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଡ଼ ଭାଗ ରଜକୁ ଯେ ଏକ ଭାଗ ବୀଜ। ଆଗୋ ପାଣି ପବନ ମିଶ୍ରଣ ବିରାଜଇ ତେଜ। ଏ ମା ଦିନ ବାର ନକ୍ଷତ୍ର ଦେଖି ଇ ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ। ହୁଅନ୍ତି ଯେ ଗର୍ଭବାସ। ନନୀ ହୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜ ଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଏ ମା ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ଯାଏ ପିଣ୍ଡ ସିର୍ଜିନ ହୋଇଲା ମୋ ଗେଲେଇ। ମାତା ଗର୍ଭବାସ ଗଲା। ମାତା ପିତା ଯୁକ୍ତ କାଲେ, ବିହି ଲେଖି ଦେଇଛନ୍ତି କପାଲେ। ଯେନ୍ ସମୟରେ ମାତା ପିତା ଯୁକ୍ତ କରସନ୍, ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ଯାଏସି। ତ ପିତାଙ୍କର ବ୍ରହ୍ମକେ ମାତାଙ୍କର ଫୁଲ ଭିତରେ ଯେତେବେଲେ ପଡ଼ି ଯାଏସି, ମାଙ୍କର ଗର୍ଭର ଫୁଲଟା ଆପେ ଆପେ ମୁଦ୍ରିତ ହେଇଯାଏସି। ହେସି ଗୋ। ତ ବ୍ରହ୍ମକେ ଯେତେବେଲେ ଗର୍ଭ ଭିତରେ 8 ଦିନ ପୁରି ଯାଏସି ବନି, ହଁ, ହଁ। 8 ଦିନ ପୁରଲା ମାତ୍ରକେ, ହଁ। ମାଙ୍କର ଗର୍ଭ ଭିତରେ ଗୁଟେ ଜୀବ ସୃଷ୍ଟି ହେସି। ହେସି ଗୋ। ତ ଯେତେବେଲେ ସୃଷ୍ଟିକର୍ତ୍ତା ବ୍ରହ୍ମା, ହଁ। ମଣିଷମାନଙ୍କୁ ତିଆରି କଲେ, ହଏ ଗୋ। ତ ସର୍ବପ୍ରଥମେ ଇ ଶରୀର ମଧ୍ୟରେ କେନ୍ ଜିନିଷଟାକେ ପହେଲା ବନେଇଥିଲେ? କେନ୍ ଜିନିଷଟା? ମଝିନେ ଅଛେ ଯେ ସେଣ୍ଟର ନେ ପହେଲା ବଣକି ବନିଥିବା। ତମର ଥୁତ ନା କରବେ, ମଝିରୁ ବନାବେ କା? ତମକୁ ବୁଝେଇ ଦଉଛେ ସେ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ତ ସର୍ବପ୍ରଥମେ ଭଗବାନ ମଣିଷ ଜନ୍ମ ତିଆରି କଲେ। ହଁ। ତ ଇ ତାଲୁକାକେ ନିର୍ମାଣ କରିଥିଲେ। ହଁ, ହଁ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗୋ 18 ଦିନରେ ଗୋ ମୋର କପାଳ ହେଲା। ଆଗୋ 27 ଦିନେ ମୋର କଣ୍ଠ ହୋଇଲା। ଆଗୋ 36 ଦିନରେ ମୋର ମୁଖ ନିର୍ମାଣ। ଇ ଶରୀର ନିର୍ମାଣ କହୁଛି ଶୁଣ। ଇ ଗିଲେଇ ଲୋ ନନୀରେ ଶୁଣୁଥା ତୋ ବ୍ରହ୍ମଜ୍ଞାନ। ଆଗୋ 45 ଦିନେ ମୋର ନାସା ହୋଇଲା। ଏ ମାଇ, ନାକ ସାଫ ହେଲା। ତମର ଥୁତ ନାଇଁ କର ନା? ମାଇଙ୍କର ଗର୍ଭ ଭିତରେ ନାକ ସାଫ ହେବା କେ? ନାସା ବୋଲନ୍ତେ ଆମର ଦୁଇଟା ନାକ। ବେଲେ 45 ଦିନ ଯେତେବେଲେ ମାଙ୍କର ଗର୍ଭ ଭିତରେ ମତେ ପୁରିଗଲା, ଆମର ଇ ଦୁଇଟା ନାକ ବନିଥିଲା 45 ଦିନରେ। ଆଗୋ 45 ଦିନେ ମୋର ନାସା ହୋଇଲା, ଆଗୋ 54 ଦିନରେ ଇ କର୍ଣ୍ଣ ହୋଇଲା, ଆଗୋ 62 ଦିନରେ ଗୋ ମୋର ଚକ୍ଷୁ ହୋଇଲା। ଚକ୍ଷୁ ବୋଇଲେ, ଚକ୍ଷୁ ବୋଲନ୍ତେ ନୟନ। ଆଉ ନୟନ ବେଲେ ଆଖି। ହଁ, ହଁ। 62 ଦିନ ଯେତେବେଲେ ମାଙ୍କର ଗର୍ଭ ଭିତରେ ମତେ ପୁରିଗଲା, ହଏ ଗୋ। ଆମର ଏଇ ଦୁଇଟା ଆଖି ବନିଥିସି ନା। ବନିଥିଲା ଗୋ। ଆଗୋ 62 ଦିନରେ ମୋର ଚକ୍ଷୁ ହୋଇଲା, ଇ ମା 72 ଦିନରେ ଗୋ ହୃଦୟ କଲା, ଆଗୋ ନାଭି 81 ଦିନେ ହୋଇଲା, ଏ ମା 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଇ 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ୍ ବନଲା। ଜି ସାଲାପ ଦେଲ ନୁ? ନେ, ଏବେ ଫଲସ କରବାର ଅଛେ। ତମେ ମୋର କଥାକେ ଧ୍ୟାନ ଦେବ। ବୋଇଲେ ଆମେ କଲିଯୁଗେ ଯେନ୍ତା ଘରଟେ ବନେଇଛୁ। ହଁ, ହଁ। ଇ ଘରେ ଆନା ଜାନା ହେବା ପାଇଁ ବାଟ ଦୁଆର ଝରକା କଣା ମାନେ ଛାଣିଛୁ କି ନି? ଉପରେ ଖିଡ଼କି ମଧ୍ୟ ଛାଣିଛୁ। ତ ଭଗବାନ ଯେତେବେଲେ ମଣିଷ ଜନ୍ମ ତିଆରି କଲେ, ହଏ ଗୋ। ମଣିଷ ମାନଙ୍କର ଶରୀର ମଧ୍ୟରେ 13ଟା କଣା ଛାଣି ଦେଇଛନ୍। କେତେଟା କଣା? 13ଟା କଣା। ହଏ ଗୋ, ଇ ମାନେର ଗାଗରେ ନେ ସୁଜି ଗୋଟେ କଚକି ହେଇଗଲେ ତ ଖୁନ୍ ବାହାରି ଯାଉଛେ। ଆରେ 13ଟା କଣା ଥିବା ବେଲେ ଇ ବଲଡ କେନ୍ତା କରି ଥେବିଛେ? ହଏ ଗୋ, ଭଗବାନ ଯେନ୍ତା ଜନ୍ମ କରିଛନ୍, ସେନ୍ତା ସୃଷ୍ଟି କରିଛନ୍ ଆର୍ ସୃଷ୍ଟିକୁ ପାଳନ ମଧ୍ୟ କରିଛନ୍। ହଁ, ହଁ। ଫେର୍ ଅଛେ କେ? ସମସ୍ତଙ୍କର ଦେହରେ 13ଟା କଣା ଅଛେ। ସଭା ମଧ୍ୟରେ ମୁଇଁ ବୁଝେଇ ଦେମି, ଆଉ ପୁରାଣ ସହିତ ପ୍ରମାଣ ଦେମି, କହ। ଆଉ ଇ ସଭାରେ ତମକୁ ଦେଖେଇ ବି ଦେଇ ପାରବି। ଦେଖା। ଏ, ଚାଲେ ମାର ଯୋଉ ତୋର ଦି କଣା ଦେଖମୁ। ତମେ ସେନ ଥାଇକରି ମୋର କଥାକେ ଧ୍ୟାନ ଦେବ। କହ ଗୋ। ଆମର ଦୁଇଟା ଆଖି। ଦୁଇ ହେଲା। ଦୁଇଟା ନାକ। ଚାର ହେଲା। ଦୁଇଟା କାନ। ଛଅ ହେଲା। ଦୁଇଟା ସ୍ତନ। ଆଠ ହେଲା ଗୋ। ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର ଗୋଟେ। 10 ହେଲା। ଶରୀର ମଧ୍ୟରେ ଏଇ ଲୋମରେ ଗୋଟେ କଣା ରହେସି। 11 ହେଲା। ଏ, ତାର ବାଦରେ ଏଇ ଲୋମନେ ଗୋଟେ କଣା ଥିବା। ହେ ଗୋ, ଲୋମରେ କଣା ଅଛେ ବୋଲି କରି ଖରା ମାସେ ତମର ଝାଲ ପାଣିଆ ଅଂଶଟା ବାହାରସି। ହେଟା କେନୁ ବାହାରସି? ହେଟା ଶିରା ପ୍ରଶିରା କହେସନ୍। ଆଉ ଇ ଲୋମରୁ ଯେନ୍ଟା କଣା ଅଛେ, ସେଟା ପାଣିଆ ଅଂଶଟା ବାହାରସି। ଆମର ତୁଣ୍ଡ ଗୁଟେ, 12ଟା ହେଲା, ଏବଂ ଆମର ଇ ତାଲୁକାରେ ଗୁଟେ କଣା ରହେସି। ଏନ୍ତା କରି 13ଟା କଣା ରହେଲା। ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ହେ ଗେଲେଇ ଲୋ ମୋର ନଣନ୍ଦେ ହୋ, ହେରେ ଶୁଣ ରେ ନବ ଚଇଲା। ହେରେ ଶୁଣ ରେ ନବ ଚଇଲା। ଏ ସାଜନ, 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 ତେରେ ସାଜନ, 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 ତୁଝେ ଦୁଲହନ ସଜାଉଁଙ୍ଗି। ए वादा किया वादा जो भी, वादा किया वादा जो भी, मैं तो वादा निभाऊंगा। ओ तेरी दुल्हन चिलमिल सितारों। ଆମର ସେ ଦୀପକ ବାଳକ 50 ଟଙ୍କା ପ୍ରଦାନ କରିଛନ୍। ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ। ବୋଲ ଆନନ୍ଦେ ସାଗର ଏକବାର। ହରି ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହୋ। ବୋଲ ଆନନ୍ଦେ ଏକବାର। ହରି ବୋଲ। ଆମର ଭଉଣୀମାନଙ୍କର ମନସ୍କାମନା ପୂର୍ଣ୍ଣ ହୋ। ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ଆମର ଛେଲି ଖେଡ଼ି ଗୋ। କାଣା? ଛେଲି ଖେଡ଼ି। ଛେଲି ନେଡ଼ି? ଛେଲି ନେଡ଼ି ନେ ରେ ବେଡ଼ି, ଛେଲି ଖେଡ଼ି। ଛେଲି। ଓ, ବୋଇଲେ ଏଇ ରାଜୀବ ନଗର। ତମେ କେନ୍ଟା ଛେଲି ନେଡ଼ି ବଲସ ଗୋ? ଆମର ରାଜୀବ ନଗର। ବୋଲ, ରାଜୀବ ନଗର ସବୁ ଯେତେ ବି ବସବାସ କରୁଥିବା ସବୁ ମା ଭଉଣୀମାନଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର, ଆଉ ପ୍ରେମ ସେ ଏକବାର। ଅଧା ଶରୀରର କଥା ତମକୁ ବୁଝେଇ କରି କହିଛେ। ଆମର ବାପା କାନ ମନ ଧ୍ୟାନ ଦେଇକରି ଶୁଣୁଛନ୍, ଯେହେତୁ ତାଙ୍କର ପ୍ରଶ୍ନ ଏଇଟା। ହଁ, ହଁ। ବୁଝେଇ କରି କହମାର ଅଧା ଶରୀର। ଆଗୋ ଇ ହସ୍ତ ହେଲା ବିଷ 100 ଦିନରେ, ଆଗୋ 205 ଦିନେ ମୋର ହୋଇଲା ପାଦ, ଆଗୋ 210 ଦିନେ ମୋର ହେଲା ଅଙ୍ଗୁଲି, ଆଗୋ 310 ଦିନେ ମୋର ହେଲା କେ ନଖ। ବାପା କହିଲେ ଯେ 10 ମାସ 10 ଦିନ ଗର୍ଭରେ ତମେ ରହିଥିଲ। ହଁ, ହଁ। ବୋଇଲେ କେନ୍ ଜିନିଷଟା କେନ୍ ଦିନେ ବନିଥିଲା? ହଏ ଗୋ। 310 ଦିନକେ ଯଦି ଗନି ଦେବ, ବୋଇଲେ ଗନି ଗନି କରି 10 ମାସ 10 ଦିନ ଗର୍ଭ ଭିତରେ ପୁରି। ହଁ। ତ 10 ମାସ 10 ଦିନ ଯେତେବେଲେ ପୁରି ଯିବା, ହଏ ଗୋ। ଲାଷ୍ଟରେ ଆମର ଇ ନଖଟା ବନିଥିସି। ହଁ। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଚିତ। ଚିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମର। ଆଗୋ କୁଟେନ ମୁଣ୍ଡା ତାଙ୍କର ଘର, କୁଟେନ ମୁଣ୍ଡା ତାଙ୍କର ଘର, ସୁଜନର। କୁଟେନ ମୁଣ୍ଡା ତାଙ୍କର ଘର, କୁଟେନ ମୁଣ୍ଡା ତାଙ୍କର ଘର, ସୁଜନର। ହଁ, ତ ଆଜ୍ଞାମାନଙ୍କର ପ୍ରଶ୍ନର ଉତ୍ତର ବି ଦେଇଦେନା। ଆଉ ଯିମା ତମର ଦାଦା ଆସବାର ଆଗରୁ, ଯେହେତୁ ଛତିଶଗଡ଼କେ ଆସିଛୁ, ଛତିଶଗଡ଼ି ଗୀତ ଗୋଟେ ଗାଇ କରି ଯିମା। ଆଜ୍ଞାମାନଙ୍କର ଅନୁରୋଧ ବି ରହିଲା, ଆଉ ସମସ୍ତଙ୍କର ଖୁସି ବି ରହିଲା। ହଏ, ହଏ। हे लव मी, लव मी, आपके लिए मना रहे, मैं तो हो गया तेरे लिए दीवाना, दीवाना, दीवाना। ଏ ଦାଇ, ମୋର୍ ପେଟ୍ ପିରथे। ହେଁ? ମୋର୍ ପେଟ୍ ପିରथे ଦାଇ। ପେଟ୍ ଦୁଖୁଛେ ପରେ। ଓ ଲାଗେ ରେ ତେ ଦିବାନୀ, ଆରେ ତୋର ବାରି ମୋର ମୟା ଲାଗେ ରେ ତେ। ଆରେ ତୋର କେ ଆତେ ତ ମୋର କେ ଯାତେ। ଆରେ ତୋର କେ ଆତେ ତ ମୋର କେ ଯାତେ। ଆରେ ତୋର ବାରି ମୋର ମୟା ଲାଗେ ରେ ତେ। ଏ ଗୁଲ ଗଇ ଗୁଲସନ ଗଇ, गई होठों की लाली। आहा। गुल गई गुलशन गई, गई होठों की लाली। हाँ। आजा मेरे गाड़ी में बैठ जा, तुझे बीड़ी खाट छुटाऊंगा, बनाऊंगा मेरा घर वाली। ସାଜବା ଗୋ। ସାଜବା ଗୋ ବୋଲିକରି ପଛରେ ଆସେ। ତମେ ତ ସିକଲିନ ପେସେଣ୍ଟ ଲେଖେ ଦିଶୁଛ ଗୋ। जिंदगी में कभी किसी से प्यार नहीं करना। हाँ, हाँ। जिंदगी में कभी किसी से प्यार नहीं करना, अगर हो भी जाए तो इनकार नहीं करना। हाँ, हाँ। निभा सके तो निभाना, निभाना। वरना कभी किसी का जिंदगी बर्बाद न करना। मेरी किस्मत में तू नहीं, हाँ, हाँ। मेरी किस्मत में तू नहीं, शायद तेरी इंतजार क्यों करता हूँ। हाँ। अरे मैं तो तुझे कल भी प्यार करता था और आज भी प्यार करता है। सच। ହେ ଲାଗେ ରେ ତେ ଦିବାନୀ। ହଁ, ହଁ। ଆରେ ତୋର ବାରି ମୋର ମୟା ଲାଗେ ରେ ତେ। हे लव मी, लव मी, आपके लिए मना रे। लव मी, लव मी, आपके लिए मना रे। मैं तो हो गया तेरे लिए दीवाना, दीवाना, दीवाना। ଲାଗେ ରେ ତେ ଦିୱାନୀ, ଓ ଲାଗେ ରେ ତେ ଦିୱାନୀ, ତୋର ବାରେ ମୋର ମାୟା ଲାଗେ ରେ ତେ। ଆରେ ତୋର କେ ଆତେ ତ ମୋର କେ ଯାତେ, ତୋର କେ ଆତେ ତ ମୋର କେ ଯାତେ, ତୋର ବାରେ ମୋର ମାୟା ଲାଗେ ରେ ତେ। ଓ ଲାଗେ ରେ ତେ ଦିୱାନୀ, ଓ ଲାଗେ ରେ ତେ ଦିୱାନୀ, ତୋର ବାରେ ମୋର ମାୟା ଲାଗେ।